ଲଗଉଛୁଁ, ମାଛ୍ ଟିକେ ଲଗେଇଦମା, ନାଇଁ କେଁ? ହଁ। ହେତେ ଏବାର୍ ଦେଖାନୁ। କେନ୍ତା ମୋଟା ପଲେଇ। ଇଟା ଗୁଟେ ଲଗାଲା, ଦେଖୁଛନ୍ ତ, 2 ଘଣ୍ଟା ଜଗଲା ପରେ ଇଟା ଗୁଟେ ଲାଗଲା, ଦେଖୁଛନ୍। ବହୁତ ଜାଗାରେ ଫୁଟିଛେ, ବାକି ଫିଲହାଲ ଦେଖନ୍, କେନ୍ତା ଛଟୁ ଫୁଟିଛେ ଦେଖନ୍, ମସ୍ତ ଛଟୁ ଫୁଟିଛେ ଦେଖ, ଏନ୍ତା ଟାଇମରେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଜାନୁଛନ୍, ଇ ବର୍ଷା ଯେନ୍ତା ହଉଛେ, ଲଘୁଚାପ ବର୍ଷା, ମୁଡ୍ ଖରାପ ହେଲା, ଟୋଟାଲ ଛାଡ଼ବାର ନାଇଁ। ଏବେ ଜଷ୍ଟ ଟିକେ କମିଛେ, ମାନେ ରାତି ସାରା ବି କଣ୍ଟିନ୍ୟୁ ମାରୁଛେ, ସକାଲୁ ବି କଣ୍ଟିନ୍ୟୁ ମାରୁଛେ। ବର୍ତ୍ତମାନ ଟାଇମ୍ ହେଇଗଲା ନା 10:30। ତ ଆଉ କାଣା କରାଯିବା, ବର୍ଷା ଏବେ ଏକା ଜଷ୍ଟ କମିଛେ। ତ ଭାବୁଛୁଁ 7-8 ଦିନ ହେଲା ତ କାଇଁ ନାଇଁ ଯିବାର ଘରରୁ ବର୍ଷା ଲାଗିନି। ତ ଭାବୁଛୁଁ ଯେ କାଇଁ ଟିକେ ବୁଲି ଯିମା, ତ ବୁଲି ଗଲା ପରେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ବଜ୍ରା ଦାସ ଆପଣଙ୍କୁ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ରେ। ତ ଆଜି କାଣା କାଣା ହଉଛେ ମୁଇଁ ଦେଖାବି, ବାକି ଟିଫିନ୍ ବି ନାଇଁ ଖାବାର। ଦେଖୁନ୍, ଟିଫିନ୍ ଅଛି ଏଟା, ପିଆଜି ଟିକେ ଖା ହେବା। ଆଉ ଗୋଟେ ଜିନିଷ ଫ୍ରେଣ୍ଡ, କାଣା କି ପ୍ୟାଣ୍ଟ ଦୁଇଟା ଅନା ହେଇଛେ, ଦେଖୁନ୍, ଦୁଇଟା ପ୍ୟାଣ୍ଟ ଅନା ହେଇଛେ, କାଏଁ ଯେ ମୋର ଭାରି ଫେଭରେଟ୍, ବ୍ଲାକ୍ କଲର୍ ମୋର ଭାରି ଫେଭରେଟ୍। ଦୁଇଟା ପ୍ୟାଣ୍ଟ ଅନା ହେଇଛେ, ତ ମୁଇଁ ପ୍ୟାଣ୍ଟ ଆପଣମାନଙ୍କୁ ଖୋଲିକିନା ଦେଖଉଛେଁ, ରୁହନ୍। ତ ଫିଲହାଲ ବ୍ଲାକ୍ ମୋର ଫେଭରେଟ୍ ନ ବୋଲନି। ତ କାଇଁ ଗଲା ଯେ? ଫାଡ଼ି ବି ନି ହେବାର୍ ଫ୍ରେଣ୍ଡ, ଏତ୍କି ଅଛି। ଓ, ନାଇକିର ମୋର ଫେଭରେଟ୍ ନା, ମୁଇଁ ବହୁତ ପିନ୍ଧସି। ତ ଦେଖିଲି, ବାକି ଦୁଇଟା ସମାନଟା ନା, ନାଇକିର ଏକା ଦୁଇଟା ଯାକ। ବାକି ନାଇକି ମୋର ଭାରି ଫେଭରେଟ୍। ମାନେ ଏବେ କାଣା କର୍ମା କି ଟିଫିନ୍ ଟିକେ ଖାଇ ଦେଇକିନା, କେନ ମୁଇଁ ଯାଉଛେଁ ସେନ ଗଲି ବେଲେ ମୁଇଁ ଦେଖାବି। ବାକି କେନ ବୁଲି ଯିବି ଯେ ମୁଇଁ ବି ନାଇଁ ଜାନବାର୍ ତା, ବାକି ସାଙ୍ଗମାନେ ଛକରେ ଜଗିଛନ୍। ତ ବୁଲି ଯିମା କେନ୍ ଆଡ଼େ ବୋଲଛନ୍ ପାଗ୍ ଦେଇକିନା, କାଏଁ ଯେ ଟିକେ ଟିକେ ଜଷ୍ଟ ଖରା ହଉଛେ। ତ ଚାଲୁନ୍, ସେନ ଗଲା ପରେ କାଇଁ ଯାଉଛେଁ ମୁଇଁ ଦେଖାବି। ବର୍ତ୍ତମାନ ଫ୍ରେଣ୍ଡସ୍, ମୁଇଁ ସେଟା ବୁଲି ପଲେଇ ଆଇନୁ ଆମେ ବଲନୁ, ତିନ୍ ଲୋକ୍ ବୁଲି ପଲେଇ ଆଇଛୁଁ ସିଧା ଏଇଟା ଆଟିଗାଁ ନଦୀ। ଏତ୍କି ବୋରିଂ ଲାଗୁଥିଲା ଯେ ନି କହନା। ତ ଫିଲହାଲ କାଣା କି ଏବେ ବର୍ଷା ଫର୍ଷା ତ କମିଛେ ବଲନୁ। ଏ ବର୍ଷା କମବାର୍ ଲାଗନି ଲୋକମାନେ ଧାନ୍ ଫାନ୍ କାଟବାରେ ପୁରା ବ୍ୟସ୍ତ। ଦେଖନ୍, ହେ ତଲକେ ପଲା ଲଗା, ମୁଇଁ ହେନ ଉତରବି ତ। ଧାନ୍ ଫାନ୍ ମାନେ କାଟବାରେ ସବୁ ପୁରା ବ୍ୟସ୍ତ ନା। ବାକି ବର୍ଷା ଯେନ୍ତା ହଉଥିଲା ଯେ ନେଇ କହନା, ଲୋକ୍ ଘରୁ ଏକା ନାଇଁ ବାହାରି ପାରୁଥେ। ଏଟା ଆଇସ୍କ୍ରିମ୍ ବାଲା ଗୁଟେ ଭିତରେ ବାହାରଲା, ଦେଖୁଛନ୍ ତ। ବର୍ଷା ଫେନ୍ କମଲା କେ, ହେ ଦେଖନ୍, ମାନେ କେନ୍ତା ତଲେ ଭାଗୁଛନ୍, ଦେଖୁଛନ୍ ତ, ତଲେ ତଲେ ପଲେଇ ଯାଉଛନ୍। ତ ମୁଇଁ ଇନୁ ଉପରୁ ତଲକେ ଯିବି, ଉପରେ ଉପରେ ପଲେଇ ଆଇଲି କେନ୍ତା। ବାକି ପାଣି ପେକ୍ ହେଇଯାଇଛେ, ବେଲ୍ ଫେଲ୍ ମାନେ ଚାଲିଥିଲା, ବାକି ହେଟା ବି ନାଇଁ ଚାଲବାର୍ ନା, କାଏଁ ଯେ ପାନି ତ ମାରୁଥିଲା, ପାନି ବର୍ଷା, ଆଉ କାଁ କରାଯିବା। ଦେଖୁଛନ୍ ତ, ଲୋକମାନେ ଏବେ ଧାନ୍ ଫାନ୍ କାଟବାରେ ପୁରା ଭାରି ବ୍ୟସ୍ତ, କାଏଁ ଯେ ଟିକେ ବର୍ଷା କମିଗଲା କେ ବେଶ ଖୁସ୍ ନା ସବୁ। ହେତେ ଦୂର ପଲେଇ ଗଲ କାଏଁ? ବାରେ ଯେନ୍ତା ଭାଗା ଭାଗୁଛନ୍ ଯେ ନାଇଁ କହନ। ବାକି ପାଣି ବଢ଼ିଛେ ଫ୍ରେଣ୍ଡ, ଦେଖୁଛନ୍ ତ। ବାକି ଦେଖନ୍, ଚୂଡ଼ା ପାହାଡ଼ର କେନ୍ତା ମସ୍ତ ସିନ୍ ଅଛେ ଏଟା, ଦେଖୁଛନ୍ ତ। ଉପରେ ଉପରେ ପୁରା ଏଟା ମେଘ ପୁରା ଉଠୁଛେ। ଦେଖନ୍, ପାଣି ବି ଏବେ ମସ୍ତ ହଉଛେ ଟିକେ। ଇଆଡ଼େ ଅଛେ, ଚାଲନ୍ ମୁଇଁ ତଲକେ ଟିକେ ଉତରି ଯିମା, ଇଆଡ଼ୁ ପଲେଇ ଯିମା। ହେଦି ଇଆଡ଼େ ରାସ୍ତା ଅଛେ। ତଲକେ ଯାଉଛୁଁ, ଚାଲ। ଘର ଘରେ ଦଉଛି। ଭାଇ ଗନେ ମାନେ ପୁରା ରେ କେନ୍ ବାଟେ ଯେ। ଏ, ମସେ, କେନ ପଲାଲ ଆଡ଼େ? ଇମାନେ ଯେନ୍ତା ଭାଗା ଭାଗି ଯାଉଛନ୍ ଯେ ନାଇଁ କହନା, ମକେ ଛାଡ଼ି ଦେନେ ସେମାନେ ବାଇକ୍ ନ ପଲେଇ ଗଲା। ଫିଲହାଲ ଦେଖୁଛନ୍ ତ, ନଦୀ ତଲର ସିନ୍ ବି ମସ୍ତ ଅଛେ। ବାକି ସେ 2-4 ଦିନ ବର୍ଷା ହଉଥିଲା ଯେ, ମାନେ କଣ୍ଟିନ୍ୟୁ 7-8 ଦିନ ବର୍ଷା ହେଇଛେ, ଜାଣିଛନ୍ ତ। ଆଜି ଏକା ଟିକେ କମ୍ ଅଛେ, ମାନେ ବର୍ଷା ଟିକେ କମିଛେ। କମଲା ଲୋକ୍ ପରେ ଯାର କାମରେ ସେ ପୁରା ଲାଗି ପଡ଼ଲେ ନା। ନଦୀର ପାଣି ତ ପାଣି ବଢ଼ିଛେ ପୁରା, ଦେଖୁନ୍ ରୁହନ୍ ଟିକେ। କେନ୍ ବାଟେ ଗଲ ହୋ? ଇ ତଲକେ କେଁ? ତଲକେ ପଲେଇ ଯାଇଛନ୍। ମସ୍ତ ପାଣି ବଢ଼ିଛେ ଦେଖୁନ୍। ବର୍ଷା ବି ଜୋର ହେଇଛେ ଫ୍ରେଣ୍ଡ, ବୁଝଲେ ତ? ବର୍ଷା ବି ଏନ୍ତା ହେଇଛେ ଯେ ନାଇଁ କହନା, ପ୍ରବଳ। ନଦୀ ନେ ଏତ୍କି ପାଣି ଯଦି ହଉଛେ ବେଲେ ଭାବି ଦେଖୁନ୍ କେନ୍ତା ବର୍ଷା ହେଇଥିବା। ମୁଡ୍ ଖରାପ ହେଇଯିବା ବର୍ଷା ନେ। ଓ ବାକି ସଲିଡ୍ ହେ ଦେ ପାରେ। ଦେଖୁଛନ୍ ତ, ହେ ଦେ ହେନ ମକେ ଛାଡ଼ି ଦେଇକିନା ଆଇକିନା ହେନ ଅଛନ୍, ଦେଖୁଛନ୍ ତ ଷ୍ଟାଇଲ୍ ନେ। ଏ ମସେ, ହେଟା ବଢ଼ିଆ ହେଇଛେ, ଆଡ଼େ ହେ ଜାଗାକେ ଯାଇ ପାରମା କା? କେବେ ଫେନ୍ କମଲା ବେଲେ ଯା, ମସ୍ତ ହେଇଛେ ଦେଖୁନ୍। ହେ ଜାଗା ଗୁଟେ ଦେଖୁଛେ ଦେଖୁନ୍। ଦେଖୁଛନ୍ ତ? ପୁରା ଆଇଲ୍ୟାଣ୍ଡ ଭଲିଆ ହେଇଛେ, ମସେ। ଓଇ, ସବୁ ଆଇଲ୍ୟାଣ୍ଡ ଭଲିଆ ହେଇଛେ ନା ହୋ। ଆଜି ପାଗ୍ ଲାଗିଛି, ଓ କୁଲ କୁଲ ଥଣ୍ଡା ଥଣ୍ଡା, କୁଲ କୁଲ ଥଣ୍ଡା ଥଣ୍ଡା, ହେଁ? କ୍ୟା ମାଲ? ହଁ, ଦେଖୁନ୍ ତ ଫ୍ରେଣ୍ଡ, ପୁରା ଆଇଲ୍ୟାଣ୍ଡ ଭଲିଆ ହେଇଛେ, ହେଲା। କେନ୍ ଦିନେ ଏବେ ତ ପାଣି ଅଛେ ଯେ ନାଇଁ, କେନ୍ ଦିନେ ହେଲା ହେ ଏରିଆ ମାନେ ଏଟା ଦେଖୁନ୍, ପୁରା ସଲିଡ୍ ନାଇଁ ଲାଗେ, ସଲିଡ୍ ସିନ୍ ଦେଖୁନ୍। ଫ୍ରେଣ୍ଡସ୍, ଇନ ଗୁଟେ ଫଲ୍ ଗୁଟେ ଦେଖଲି ଯେ କାଁ ଫଲ୍ ଯେ କମେଣ୍ଟ କରିକିନା କହେବେ ହେଲା। ଦେଖୁଛନ୍ ତ, ଏଦି ଦେଖୁନ୍, ଏ କାଁ ଫଲ୍ ଆଡ଼େ ଦେଖବ ବୁଆ, ଏଟା ଖାଇବା ଫଲ୍ କି କେନ୍ତା ଯେ? ମତେ ଖାଇବାଟା କି ଆଡ଼େ? ଏଇ ବୁଆ ରେ, ଦେଖୁଛନ୍ ତ, ମରବା ଫଲ୍ କେଁ? ନାଇଁ ଖାଉଁ ରେ ବୁଆ, ମରବା ଫଲ୍ ହେଲେ। ଏଟା କାଁ ଫଲ୍ ଯେ ଫ୍ରେଣ୍ଡ ଟିକେ କମେଣ୍ଟ କରିକିନା କହେବେ। ଏଦି ଇବାଟେ ଝୋପା ଝୋପା ଫଲିଛେ ହୋ, ଦେଖୁଛନ୍ ତ। ଇ ଫଲ୍ର ନାଁ କାଣା ଯେ କହେବେ, ଦେଖୁଛନ୍ ତ, ମସ୍ତ ହେଇଛେ ନା ବାକି। ଓ ଖାଇବା କି ବାକି ବାସ୍ନା ବି ବଢ଼ିଆ ହଉଛେ, ବାକି କାଁ ଫଲ୍ ଯେ ନାଇଁ ଜାନି ବୋଲୁନ, ନାଇଁ ଖାଉଁ। ମରି ମୁରା କରି ବୁଆ କିଏ ଦେଲା କର ସୁକର ଜୀବନକେ କାଁ ଦି ଯାଏସୁଁ। ଜୀବନ ଗୁଟେ ଭଗବାନ କେତେ କଷ୍ଟ ଦେଇଛନ୍, ଜୀବନ ବଞ୍ଚୁତା ଆଗେ, ପଛେ ଦେଖା ଯିବା ନାଇଁ ମତେ। ଏ ରସିକ କାଇଁ ଗଲା? ରସିକ! ପୁଆ କାଁ କରୁଛୁ? ସେ ଅଯୋଧ୍ୟା ପଲେଇ ଗଲା ଫ୍ରେଣ୍ଡ, ଛାଡ଼ି ଦେଇକିନା, ବୁଝଲେ ତ। ଚାଲ ଠିକ୍ ଅଛେ ଆଉ। ହଉ, ଦେଖୁଁ ଆଉ କାଁ କାଁଟା ମିଲୁଛେ, ଦେଖାବି ମୁଇଁ। ପିଲା ତ ଫ୍ରେଣ୍ଡ ବୁଲାବୁଲି ହେଇଗଲା ବଲନୁ, ବାକି ଗାଧା ଗୁଧି ବି କନୁ ହୋ, ବାକି ନାଇଁ ଠକବାର, ହାଁ, ଗାଧନୁ। ଗାଧା ଗୁଧି କନୁ, ସରଲା। ଦେଖୁଛନ୍ ତ ପାଗ ବି ଫେର୍ କ୍ଲାଇମେଟ୍ ଚେଞ୍ଜ ହେଇଗଲା ନା, ଫେର୍ ମସ୍ତ ଟିକେ ବସା ବୁସି କନୁ, ଆଉ କାଁ କରାଯିବା। ତ ବର୍ଷା ହେବାର ବି ଚାନ୍ସେସ୍ ହେଇଗଲା, ଦେଖୁଛନ୍ ତ କ୍ଲାଇମେଟ୍ ଚେଞ୍ଜ ହେଇଗଲା, ଚୁରା ପାହାଡ଼ ବି କେନ୍ତା ଦିଶି ଗଲା, ଦେଖୁଛନ୍ ତ ଏଇ ବାଟେ। ଇଟା ସବୁ ପାହାଡ଼ ନା, ଏଇଟା ଦେଖୁଛନ୍ ତ ସବୁ ପାହାଡ଼ ଲାଗିଛେ, ରସିକ ଦେଖୁଛନ୍ ତ ଡାଡ଼ି ଏକା ପୁରା 1000 କିଲୋ। 1000 କିଲୋ ହେବା ଡାଡ଼ି ଏକା ଖାଲି ଓଜନ କଲେ। ତ ଫିଲହାଲ ଆମେ ବାହାରି ଯିମୁ ଇନୁ, ଚାଲନ୍ ଜୁହାର, ଯେନ ରହେମା ମୁଇଁ ଆପଣମାନକେ ଦେଖଉଛେଁ। ତ ଫ୍ରେଣ୍ଡସ୍, କାଣା କି ରିଲ୍ ଦି ଚାରଟା ବନେଇ ଦେନୁ, ବାକି କାଁ କରବେ ଦେଖୁଛନ୍ ତ, ବାକି କ୍ଲାଇମେଟ୍ ବି ପୁରା ଚେଞ୍ଜ ହେଇଗଲା, କେତେ ବର୍ଷା ଏନି ହାଉ ଆସିପାରେ। ବାକି ଆର୍ ବଢ଼ିଆ ଜିନିଷଟେ ମୁଇଁ ଆପଣମାନକେ ଦେଖାବି, ଆର୍ ପ୍ଲସ୍ ମୁଇଁ ବି ଏଡ଼୍ ହେବି ଏନ, ହେଲା, କାଁ ଯେ ଏଡ଼୍ ହେବି ଜାନିଛନ୍? ଚାଲୁନ୍, ହେନ ଯାଇକିନା ମୁଇଁ ଦେଖଉଛେଁ, ଆଜ୍ ତଲକେ ଉତରବାକେ ପଡ଼ବା ତ। ଗୋଟେ ସାଇଡ଼୍ ଉତରିଥିଲି, ବଟ୍ ଏବେ ଆଉ ଗୋଟେ ସାଇଡ଼୍ରୁ ଉତରବାକେ ପଡ଼ୁଛେ। ହେ ଆଡ଼ୁ ଉପରକେ ହେଲି କେନ୍ତା ଏବେ? ତମେ ଛେରା ଜଗି ଦିଅ ନା, ହେଲା। 2 ମିନିଟ୍, 2 ମିନିଟ୍, 2 ମିନିଟ୍। ଓ, ହଁ, ଚାଲ, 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 କ୍ୟା ଅସୁବିଧା ଯେ? ଯେ ମୋର୍ ସୁନା ଭାଇ ମାନେ ମାଛ୍ ଲଗାଉଛନ୍, ଦେଖୁନ୍, ତାର ମାଛ୍ ବେଲେ ଆମେ ଛୁଆ ବେଲେ ଯେନ୍ତା ମାଛ୍ ନାଇଁ ଲଗାଉଛନ୍, ହେନ୍ତା ଲଗାଉଛନ୍, ତାକେ ଗରିଛନ୍ ମାଗି। ଏ ଭାଇ, ଲଗାମୁ ଛନକ ରହନୁ। ନାଇଁ ପଲା ଛନକ ଦେ, ଗରିଛନ୍ ଆନ୍ ଆଡ଼େ ଭାଇ, କେନ୍ତା ହଉଛୁ? ଥରକେ ଲଗାଉଁ ହେଲା, ଗୋଟେ ଥର ଲଗାଉଁ। ହେଁ? କେନ୍ ଇଏ? ଆରେ, ଏନ୍ଜୟ ହେଲା, କାଁ ଅସୁବିଧା ହେଲା? ତୁଇ ନାଇଁ ଦିସୁ ନା, ତୁଇ କେନ ଦିସୁ, ମୁଇଁ ଦିସୁ ନା, ହେଲା। ହଉ। ଆ ବଡ଼େ, ଇ ଲଗାନୁ, ଇ ଲଗାନ, ମାରି ନା। ତ ଗାଇସ୍, ଦେଖୁଛନ୍ ତ ମାଛ୍ ଲଗାଉଛୁ, ମାଛ୍ ଟିକେ ଲଗେଇଦମା, ନାଇଁ କେଁ? ହଁ। ହେତେ ଏବାଟେ ଦେଖାନୁ। ତ କେନ୍ତା ମୋଟା ପଲେଇ ଯାଉଛି ଏବାଟେ ଯେ। ନାଇଁ ଠକବାର୍ ଯେ। ପୋଇକେ ଦେଖା। ଠକଲା କେ ତୋ ଠକଲା। ଦେଖା, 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 ଦେଖା। ନାଇଁ ହଉଛି ଯେ। ନାଇଁ ହବାର କଥା କରମୁ। କେନ୍ତା କରମୁ? ହଁ, ମାଛ୍ ତ କେନ୍ତା ନାଇଁ ହଉଛି, କିନ୍ଦରେ ଦଉଛେ। ଆର୍ ଛେନ ଲଗେଇ ଦେଖୁନ୍ ନାଇଁ କେଁ? ହେଁ? ଇନ ଲାଗବା ନା, ଇନ ଲାଗବା, ଏଇଟା କିନ୍ଦରୁଛି। ହେଁ? ଆର୍ ପତି ଖଣେ ଯା, ଆର୍ ପତି ଖଣେ ଯା। ହଁ, ଇନ ଲାଗବା ନା, ଇନ ଗ୍ୟାରେଣ୍ଟି ଲାଗବା ନା, ଠକୁଛି ତ। ଛେନ ଜଗୁନ୍ ତା ନାଇଁ କେଁ? ଲାଗବା, ଛେନ ନାଇଁ ଜଗଲେ କେନ ମାଛ୍ ଆଇବା ଯେ? ହଁ କି ନାଇଁ? ଆନ୍ ବେଟା। ଦେଖନ୍, ଆମେ 2 ଘଣ୍ଟା ଜଗଲା ପରେ ଏଡ଼େ ଏଡ଼େ ମାଛ୍ ଲଗାନୁ। ଇଟା ଗୁଟେ ଲଗାଲା, ଦେଖୁଛନ୍ ତ, 2 ଘଣ୍ଟା ଜଗଲା ପରେ ଇଟା ଗୁଟେ ଲାଗଲା, ଦେଖୁଛନ୍ ତ। ୱା, କେର୍ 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 କରୁଛେ, ଦେଖୁଛନ୍ ତ। ଦେଖୁନ୍, ବାକି ଆଜି ମଜା ହେଇଗଲା ମାଛ୍ ଲଗାବାଟା, ହେଲା। ତ ଚାଲନ୍ ଇନୁ ବାହାରି ଯିମା ନା, ଆଉ ମାଛ୍ ନାଇଁ ଲଗାଉନା, ସିଧା ଘରକେ ଯିବାଟା ନା, ହେଲା। ଫିଲହାଲ ଫ୍ରେଣ୍ଡସ୍, ଏବେ କାଣା କି ସିଧା ଘରକେ ପଲାବାଟା ନା, ହେଲା। ଆଉ କାଣା କରାଯିବା? ତ ମାଛ୍ ଲଗା ଲୁଗି ସରଲା, ବାକି ଟାଇମ୍ ବି ତ ହେଇଗଲା ନା, ଭୋକ୍ ବି ଲାଗଲା ନା, ଯାଇକିନା ଖାଇବାର ଅଛି। ଦେଖୁଛନ୍ ତ କେନ୍ତା ଜଗିଛନ୍ ଯେ ଉପରେ ଦେଖୁଛନ୍, 2 ଘଣ୍ଟା ଲାଗି ଗଲା, ଜାନଲେ ତ। ଚାଲନ୍ ଯିମା ହେନ୍ତା ହେଲେ ଆଉ। ତ ଗାଇଜ୍, ବୁଲି ବୁଲି କିନା ପଲେଇନୁ ଆମର୍ ଖେତ୍କେ, ଆମର୍ ଖେତ୍ ନେ ବାକି ମୁଇଁ ବି ଜାନିଛେ ଯେ ଏନ୍ତା ପୁଏଲ୍ ଆମେ ଗଦେଇଥିନୁ ବଲନ, ବାକି ଇଟା 2 ବର୍ଷ ହେବା ଇ ପୁଏଲ୍, ହେଲା। କେନ୍ତା ଛତୁ ଫୁଟିଛେ ମୁଇଁ ଦେଖଉଛେଁ, ହେଲା, ବାକି ବହୁତ ଜାଗାରେ ଫୁଟିଛେ, ବାକି ଫିଲହାଲ ଦେଖନ୍ କେନ୍ତା ଛତୁ ଫୁଟିଛେ ଦେଖନ୍। ମସ୍ତ ଛତୁ ଫୁଟିଛେ ଦେଖ, ଏନ୍ତା ଟାଇମ୍ରେ ଛତୁ ଫୁଟବାଟା ପୁଏଲ୍ ଛତୁ ସହଜ କଥା ନାଇଁ ସେ, ହେଲା। ଦେଖୁଛନ୍ ତାର ବାକି ଏରିଆ ନେ ସବୁ ଏରିଆ ଫୁଟିଛେ ଦୁଇ ଚାରିଟା ଜାଗା ନେ, ମୁଇଁ ଦେଖାବି। ପହେଲା ଆଗେ ଇଟା ଘିଚି ଦେଇକିନା ରେଡ଼ି କରସି, ହେଲା। ରେଡ଼ି କରି ଦେଇକିନା ଆପଣମାନକେ ଦେଖାବି। ଦେଖନ୍ କେନ୍ତା ଛତୁ ଫୁଟିଛେ, ଦେଖୁଛନ୍ ତ। ଏନ୍ତା ଟାଇମ୍ରେ ଛତୁ ଫୁଟବା ସହଜ କଥା ନାଇଁ ସେ, ବାକି 2-3 ବର୍ଷ ହେଲା, ମାନେ 3 ବର୍ଷ ହେଇଯିବା ହୋ ପୁଏଲ୍, 3 ବର୍ଷ ପୁଏଲ୍ ଏଇଟା ଫୁଟିଛେ ଇ ଟାଇମ୍ରେ, ହେଲା। କାଏଁ ଯେ ପେନ୍ ବର୍ଷା ହେଇଗଲା। ତ ଚାଲନ୍ ଆଗେ ଛତୁ ପହେଲା ଘିଚି ଦେସି, ତାପରେ ମୁଇଁ ଦେଖାବି କେତେ ଘିଚିଲି ଯେ, ହେଲା। ତ ଦେଖୁଛନ୍ ତ ଗାଇଜ୍, ମସ୍ତ ହେଇଛେ ନା ଏଇଟା ପୁରା, ତଲର୍ନୁ ଏଇଟା ପୁରା ଅଛେ ହୋ। ତଲୁନ୍ ଛିଣୁ ଏଇଟାକେ। ରହିନ ରଖୁଁ। ପୁରା ତଲୁନ୍ ଘିଚବାକେ ପଡୁଛେ, କାମ ଦିଏ। ଫୁଟି ଯାଇଛେ ନା ହୋ, ଇନ ନାଇଁ ନା ହେଲା। ବାକି ଛିଡ଼ି ଗଲା, ଦେଖୁଛେ ତ। ଝୁଣି ହେଇଛେ ବାକି ବୁନ୍ ଛିଡ଼ି ଗଲା ନା, ଆର୍ ଅଲଗା ଜାଗା ମାନେ ଦେଖୁଁ, ଆଗ ତୋଲି ଦଉଁ, ତାପରେ ଦେଖାଯିବା ହେଲା। ତ ଫାଇନାଲି ଗାଇସ୍ ଦେଖନ୍, ମୁଇଁ ଛତୁ ତୋଲି ଦେଲି, ଏତ୍କି ହେଲା, ଏକ ଜରି ହେଇଗଲା। ଦେଖନ୍, ଏକ ଜରି ଛତୁ ହେଇଗଲା, ଏତ୍କି ତୋଲି। ତ ମାନେ ଇ ଟାଇମ୍ରେ ଛତୁ ଫୁଟବାର ସହଜ କଥା ନାଇଁ ସେ, ବାକି ଆମର୍ ଖେତେ ଫୁଟିଥିଲା ଏଇଟା। ଦେଖନ୍, ଦେଖନ୍। ଆର୍ ଟିକେ ଜଗବାକେ ପଡ଼ବା ନା, 10-15 ମିନିଟ୍ ରହେମା, ରହିକିନା ତାପରେ ଘରକେ ଯିମା ଆଉ। ବାକି ନାଇଁ ବି ଖାଇବାର୍ ତା, ଖାନା ବି ନାଇଁ ଖାଇବାର୍ ତା ହେଲା। ତ ଇନୁ ଗଲା ପରେ ଫେର୍ ଦେଖାମି ଆଉ ଖାଇଲା ବେଲେ। ହଉ, ଠିକ୍ ଅଛି ଫ୍ରେଣ୍ଡସ୍। ତ ଫିଲହାଲ ଗାଇସ୍, କିଆଁ ଯଦି ଧାନ ବି କଟା ଚାଲିଛେ ବଲନୁ, ମସିନ୍ ବି ଲାଗିଛେ, ଦେଖୁଛନ୍ ତ କେନ୍ତା ରାସ୍ତା ପଛବାଟେ ଦେଖୁଛନ୍ ତ ଇଟା। ଇଟା ଚାଲି ନାଇଁ ପାରେ। ଆମର ରସିକ କେନ୍ତା ଦେଖୁଛ ତ, ଚପଲ ଧରିକିରି ଚାଲିଛେ, ଚାଲବାଟା ମୁସ୍କିଲ ହେଇଯାଉଛେ। ରସ, ମୁଇଁ ଏଟା କିନ୍ ରଲି ବୁଆ, ଏ ବାପରେ, ହଲିଛି ବାଟା ଇଟା ରାସ୍ତା ଯେନ୍ତା ହେଇଛି ଯେ। କେନ୍ତା ଲାଗୁଛେ ରାସ୍ତା? ଏନ୍ତା ରାସ୍ତା ମନ୍ତି ବର୍ଷା ହେଇଗଲା ଯେ ଏତେ ଗୋଲ ଗୋଲା ଦେଖୁଛନ୍ ତ। ଏନ୍ତା ରାସ୍ତା ଦିକି ନା ହେବା। ରସିକ, ଏବାର ଦେଖ ରେ ବୁଆ, ଜୀବନ ଛାଡ଼ି ଯାଉଛେ। ଆମର ଧାନ ଗୁଟେ ଧାନ ଦୁଇଟା ଗଜା। ଦୁଇଟା ଗଜା ହେଇଗଲା ବା। ଇ ବା କଟା ଅଛି ବାଡ଼ିଛି। ଏନେ ପେଲସିନ୍। ବମୁର କଟା ଦିଆ ହେଇଛେ, ଛେକା ହେଇଛେ ଏଇଟା ସବୁ। ତ ଫିଲହାଲ ଦେଖୁଛନ୍ ତ ଏନ୍ତା ରାସ୍ତା ନେ ବି ଚାଲା, ବର୍ଷା ହେଇଗଲା ଫ୍ରେଣ୍ଡ, ବାକି ଆଉଥିଲେ ନା ଗାଡ଼ି ଫାଡ଼ି, ବାକି ବର୍ଷା ମାସେ ଇ ରାସ୍ତା ନେ ଆବାଟା ଭାରି ମୁସ୍କିଲ ହେଇଯାଏସି। ତ ସୋ ଚାଲନ୍ ଆଗକେ ଫେର୍ ଆଉ ଅଧିକା ଚାଲା, ହାଁ? ଗୁଟେ ଧାନ। କେଁ ମାନେ? କେଁ ବୋଲଛେ ଯେ ରସିକ, ଟିକେ ଶୁନନ୍ ଫ୍ରେଣ୍ଡ। କହ ରସିକ, କହ, ଫ୍ରେଣ୍ଡ ମାନେ କାଣା କହେବୁ କହ। ଗୁଟେ ଧାନ ଦୁଇଟା ଗଜା। ଦେଖୁଛ, ରାସ୍ତା ବି ନାଇଁ ନା। ଗୁଟେ ଧାନ ଦୁଇଟା ଗଜା ହେଇଯିବାର ବେଲ୍ ନାଇଁ ନା, ଯେନ୍ତା ଦେଖୁଛନ୍ ତ କେନ୍ତା ହେଇଯାଇଛେ ରାସ୍ତା ଦେଖୁଛନ୍। ଏନ୍ତା ନା ଗାଡ଼ି ଆନିକି ନା ଏଇଟା ଚଲବାଟା ମୁସ୍କିଲ ହେଇଯାଉଛେ ପୁରା, ଦେଖୁଛନ୍ ତ। ମାନେ ଚାଲବା ଲାଗନି ସିଷ୍ଟମ ଏକା ଖରାପ। ସରଲୁଛେ। ଗୁଟେ ଗାଡ଼ି ସାତଟା ଗେଟ୍ ଟ୍ରାକ୍ଟର ନେ। ଏ ବାପରେ। ରହୁଛି ଭଲ। ଏ ବା ସରଲୁଛେ ଏନ୍ତା ଯେ, ବା ମୁସ୍କିଲ ର। ଭଲେ ମୁଇଁ ବୁଟ୍ ପିନ୍ଧଲି, ନେଲେ ନାଇଁ ପାରିଛି ତୁ। ବାহ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ଯୋଉ ମେସିନ୍ ଯେନ ଲାଗିଛେ, ଫେର୍ ହେନ ଆପଣମାନକେ ଦେଖଉଛେଁ ରୁହ। କେତେ କଷ୍ଟରେ ମେସିନ୍ ଆଉ ନେଇ ନି ଥେଇ ନା। ମାନେ ବର୍ଷା ଦିନ ହେଲା ଯେ ହେନ ମେସିନ୍ ଏକା ରହିଥିଲା ନା। ଆରେ ପାଚ୍ ପାଚ୍ କଲା ନା। ହଉ ଚାଲନ୍, ମେସିନ୍ ଲଗେ ପହଞ୍ଚସି ଆଗେ। ତ ଫାଇନାଲି ଫ୍ରେଣ୍ଡସ୍, କାଦୋ ଚିକଲ ହେଇକିନା ସିଧା ଡାଇରେକ୍ଟ ମାରନ୍ ମସିନ୍ ଲଗେ ହେବାଟା ମୁସ୍କିଲ, ଦେଖୁଛନ୍ ତ। ଏବେ କେନ୍ତା ବଇଛେ ଚପଲ କେ ଦେଖନ୍। ରସିକ, ଚପଲ ଦେଖା ବୁଆ, ଚାଲବାଟା ମୁସ୍କିଲ। ଏତ୍କି ଘଣ୍ଟା ହେଲା ନା, ଦେଖୁଛନ୍ କେନ୍ତା ବଇଛେ, ଏତ୍କି ଟାଇମ୍ ହେଲା ନା, ଟର୍ଲି ନାଇଁ ପୁରବାର ତା। ଓ ମା, ହଁ ସେ। ଘାଟ, ଘାଟ, ଘାଟ। ହଁ ଦେ। ଘାଟ ରେ ଭାଇ, ତୋର ଲାଗି ଏତ୍କି ଦୂର ଧାଇଁ ଆଇଛୁ ଆମେ ଖୋଜି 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 କିନା। ମସିନ୍ କେ ତୁଇ ତ ଖାଲି ରଖି ଦେଇଛୁ ନା। ଏ ବା ଦେଖୁଛନ୍ କେନ୍ତା କାଦୋରେ କାଟବାକେ ପଡୁଛେ ଦେଖୁନ୍। ହଉ ତ ଦେଖଲେ ତ ଫ୍ରେଣ୍ଡସ୍, ଏନ୍ତା କଷ୍ଟରେ ଏଇ ଯେନ୍ ବର୍ଷା ହେଇଗଲା, ଏତେ କଷ୍ଟରେ ଏନ୍ତା କାମ ବି ଚାଲିଛେ, ବାକି ଚାଲିଛେ, ଚାଲିଛେ। ଯତ କାଁ ହେଲା? ଦୁନୁ କାଇଁ? ଏଦି, ବୁଆରେ ଦେଖୁଛନ୍ ତ କେନ୍ତା ବସିଛନ୍। ଷ୍ଟାଇଲ୍ ନେ। ଆର୍ ଗୁଟେ ଅଛେ। ଜୟ ଶିବ। ଆର୍ କେଁ କରସି କରବ ଆରି? ଆର୍ ଏନ ଜଗିଥିବ କେଁ? ତ ଫିଲହାଲ ଫ୍ରେଣ୍ଡ ଦେଖି ପାରୁଥିବେ, ଏଟା କାଟାକୁଟି ଚାଲିଛେ ବଲନୁ। ଫିର୍ ଏଟା କାଟି ସାରଲା ପରେ ଗୋଟେ ଟ୍ରିପ୍ ଗଲା ପରେ ତ ଦେଖୁଁ ଆଉ ଜାଣା ହଉଛେ, ମୁଇଁ ଆପଣମାନକେ ଦେଖାବି ଆଉ। ତ ଫାଇନାଲି ଫ୍ରେଣ୍ଡ, ସବୁ ଗାଡ଼ିରେ ଲୋଡ୍ ଫୋଡ୍ ହେଇଗଲା। ଦେଖୁଛନ୍ ତ ବସିଛୁଁ, ଖାଲ୍ ନାଲ୍ ଯେନ୍ତା ହେଇଛେ ଯେ ଡାଇରେକ୍ଟ ଏବେ ଘରକେ ସିଧା ପଲାମୁ, ଆର୍ କିଛି ନାଇଁ ନା। ଦେଖି ପାରୁଥିବେ ଯେ ରାସ୍ତା ଦେଖଉଛେଁ ମୁଇଁ କେନ୍ତା ହେଇଛେ ଯେ, ଚଲନ୍ ଦେଖନ୍। ଦେଶ ସରିଗଲା ନା, ଏଟା ଦେଶ ବୁଡ଼ିଗଲା, ଦେଖୁଛନ୍ ତ, ଦେଶ ବୁଡ଼ୁ। କାଦୋ ଯେନ୍ତା ଭାସୁଛେ ଯେ ମୁଡ୍ ଖରାପ ହେଇଯିବା, ଭାରି କଷ୍ଟେ ନେଇକିନା ଯାଉଛୁ। ଟାଇମ୍ ଫ୍ରେଣ୍ଡ ହେଇଗଲା ନା 6 ପାଖାପାଖି ନାଇଁ, 5:30। ଦେଖୁଛ ତ ଏତେ କଷ୍ଟ। ଆମର ଧାନ ମାତର କମ୍, ମାତର ଗାଡ଼ି ଭାସି, ଗାଡ଼ି ଭାସି ଯାଉଛେ। ବାह। ଆରେ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଘରକେ ପଲେଇ ଆଇଲି। ଦେଖି ପାରୁଥିବେ, ସନ୍ଧ୍ୟା ବି ତ ହେଇଗଲା, ଛତୁ ଏତ୍କି ଏକା ମିଲଲା, ବାକି ମସ୍ତ ହେଇଛେ। ଦେଖି ପାରୁଥିବେ, ସଲିଡ୍ ନା ପୁରା। ଇ ଟାଇମ୍ରେ ମିଲବାଟା ସହଜ ନାଇଁ ସେ, ଦେଖନ୍। ଫିଲହାଲ ଫ୍ରେଣ୍ଡସ୍, ମୁଇଁ ଏବେ ଘରକେ ପଲେଇ ନା, କାଏଁ ଯେ ଟାଇମ୍ ବି ହେଇଗଲା ନା 6:30 ପାଖାପାଖି। ତ ଦେଖଲେ ତ ଆଜିର ଭିଡ଼ିଓ ଏତ୍କି ଏକା ଥିଲା। ଜାଣା ଜାଣା ମୁଇଁ କଲି, ମୁଇଁ ଆପଣମାନକେ ଦେଖାଲି। ଆଉ କାଣା କରାଯିବା, ଟିକେ ଏବେ ଫ୍ରେଶ୍ ଫ୍ରାଶ୍ ହେଇଯିମା, ଜଷ୍ଟ ଏକା ଏବେ ପହଞ୍ଚୁଛେଁ। ବାକି ଛତି ଫତି ଧରି ଆନଲି, ମସ୍ତ ସବୁ ନେଇକିନା ଘରେ ଦେଇଦେଲି ନା। ତ ଆଉ କାଣା କରାଯିବା, ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହବା, ତବ ତକ ବାଏ ବାଏ ଫ୍ରେଣ୍ଡସ୍।